ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ୍ ଭଲ୍ ଅଛେଁ। ଇଟା ମୋର୍ ଫାର୍ଷ୍ଟ ୟୁଟ୍ୟୁବ୍ ଭିଡ଼ିଓ, ଆର୍ ଆଜ୍ ପହଲା ଭିଡ଼ିଓ ମୁଇଁ ଛାଡୁଛେଁ। ଯଦି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ବା ତ ଆପଣ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଆପଣ ସପୋର୍ଟ ମିଲଲେ, ଆପଣମାନଙ୍କର ଭଲ୍ ପାଇବା ମିଲଲେ ମୁଇଁ ଆହୁରି ଭଲ୍ ଭଲ୍ ଭିଡ଼ିଓ ମାନେ ଛାଡ଼ମି। ଆଜି ଆମେ ବନାମା ପୁଡ଼ା ପିଠା, ଯେନ୍ ସମ୍ବଲପୁରୀରେ ବୋଲସନ୍ ପୁଡ଼ା ପିଠା। ଇଟା ପିଠାକେ ନିଆଁରେ ପୁଡ଼ା ଯାଏସି। ତ ଇହାଦେ ମୁଇଁ ଘାଟୁଛେଁ। ଘାଟି ଗଲେ କାଣା ଲଗ୍ କରସି, ଆର୍ ନି ଘାଟଲେ ବହୁତ୍ ଟାଣ୍ ରହିଯାଏସି ପିଠା। ବୋଲେ ପାଏନ୍ ଦେଇକରି ବହୁତ୍ ଘାଟମି। ଶୁଖା ହେଲା ପରେ ସେଥିନି ପତର୍ ଦେଇକରି ତାର୍ ଉପରେ ନିଆଁ ଦେଇଦେମି। ତ ଦେଖୁନ୍, ମୁଇଁ ଏବେ ଘାଟୁଛେଁ। ଇଟା ମୋର୍ ମା ପାଏନ୍ ଦେଲା, ଟିକେ ପାଏନ୍ ଦେଇଦେବେ। ମୁଇଁ କେନ୍ ଥର ହେବା ନା ପାଏନ୍ ବୋଇଲି। ସକାଲୁ ଟିକେ ଘରର କାରବାର କରନ୍ତା ନାଇଁ ଲାଗେ, ଫିର୍ କାଁ କରବା, କରବା ପଡ଼ବା। ଟିକେ ଟିକେ ଶୁଖା ହେଇଗଲାନ ଦେଖ। ମୋର୍ ଭାଇ କାଣା ଗୁଟେ କହଲା ଯେ କାଣା ତାର୍ ନାଁ। ବୋଲତା ହେ ପୁଡ଼ା ପିଠା। ଲଦା ପିଠା। ଲଦା ପିଠା ବୋଲତା ହେ ଆମର। ବୋଲୋ। ମୋର୍ ରନ୍ଧା ଟିକେ ଇଗ୍ନୋର କରବ, ହେନ୍ତା ଅଛେ ନ। କିଚେନ୍ ଏନ୍ତା ନି ନ ବେଲେ ନ, ଜଷ୍ଟ ଖାଲି ପଟାଟେ ପକେଇ କରି ହିଟର୍ ରଖିଦେଇଛେଁ। ହେନ୍ତା କରିକି ଦେଖୁଛୁ। କରୋଡ଼ପତି ହେଇଗଲାନ। ଏଟା ଘାଟୁଛେଁ, ଘାଟ ଶୁଖା ହେଇ ଆସ୍ଲା। ଅତି ମାଇ, ତାର୍ ମାନେ କେତେ ଅବସ୍ଥା ଦେଖିଛ? ଆମେ ହେନ୍ତା ଅବସ୍ଥା ହଉଛୁ କେଁ କହ? ସେ ମୋର୍ ମା କେନ୍, ମୁଇଁ ନି ପଛେ ମୋର୍ ମା ବ୍ଲାଉଜ୍ ମାନେ, ହେନ୍ତା ବ୍ଲାଉଜ୍ ମାନେ ପିନ୍ଧୁଛେ ରେ। ମୋର୍ ଆଶା ଅଛି, ମୁଇଁ ହେନ୍ତା ଅବସ୍ଥା ମୋର୍ କଲେଜ୍ ସାଙ୍ଗ ଦେଖିଦେବା, ପେଷ୍ଟିଂ ନି ପଡ଼ିଯାଏ। ଆର୍ ମୁଇଁ ଇଜତ୍ ରେ ବନାଇ ବେଲେ ନି। ଆର୍ ସେୟାର କରବେ। ଏଟା ମୋର୍ ଫାର୍ଷ୍ଟ ଭିଡ଼ିଓ। ଇଜତ୍ ଯିବା କହ? ନାଇଁ ରେ, ଭଲ ଭିଡ଼ିଓ ବନୁଛି, ବାକି ଭିଡ଼ିଓ। ଆମେ ଯଦି ହେନ୍ତା ନାଇଁ, ମୋର୍ ପେଷ୍ଟିଂ ନି ଯାଏ। ଦେଖି କେନ୍ତା ବନେଇଛି, ଦେଖି କେନ୍ତା। କେନ୍ ଶାଗ୍ ତୁଲି ଆନେ, ଠିକ୍ ଠିକ୍ ଅଛି। କେନ୍ ଶାଗ୍ ତୁଲି ଆନେ। ପିଠା ଘାଟବେ, ନା ବହୁତ ଘାଟବେ। ଆର୍ ପଖାଳ ଭାତ ସେ କଟି ଗୁଲି ଗୁଲି ଖାଇ ଦିଅ। ଖାଇ ହେସି। କେ କମ୍ ଅବସ୍ଥା ହେଇଛି କେଁ ହେଲେ? ଆର୍ ହେନ୍ତା ଭେପି ସାଗ୍ ହେଲେ ପେଇ ଦାବା। ଆର୍ ହିନ୍ ମନିଆ ଯେ ତାଙ୍କେ ସେମାନେ। ଆର୍ ସିଆଡ଼େ ମୋର୍ ମା ଚଟନି ବାହାର କରୁଥିଲା। ମୁଇଁ ହେନ୍ତା ହିନ୍ ନି ହେବା ବୁଆ। ଯେ ଦାନ କରେ କରେ କାଣା ମୋର୍। ମୋର୍ ଟ୍ରେଜର ମୋର୍ ଚିହ୍ନା ହେଲେ ଗଲା। ଦେଖୁଛେଁ ତଲେ ଲାଗିଗଲା କେଁ ବୋଲିକରି, ଲାଗି ଯାଏସି ତଲେ ବେଶୀ ବେଲ୍ ରହିଗଲେ। ମୋର୍ ଭିଡ଼ିଓ ବହୁତ୍ ଦେଖିଲେ ଆପଣମାନେ ସେୟାର, ଲାଇକ୍, ସବସ୍କ୍ରାଇବ୍ କରିବେ ବେଲେ ମୁଇଁ ଆଉ ନୂଆ ନୂଆ ଭିଡ଼ିଓ ଛାଡ଼ମି। ତ ଶୁଖାବା ହେଟା। ହଁ, ଶୁଖାବା ଟିକେ ଟାଇମ୍ ଟା। ଆପଣମାନେ ଦେଖିବେ ବୋଲି ମୋର୍ ଆଶା ଅଛି। ଲାଇକ୍, ସପୋର୍ଟ ମିଲବା ବୋଲି ମୋର୍ ଆଶା ଅଛି। ଆମର୍ ସମ୍ବଲପୁରୀର ବେଷ୍ଟ ପିଠା ନା ଇଟା, ପୋଡ଼ା ପିଠା। ଶୁଖା ହେଲାନ ଦେଖୁନ୍। ଥରେ ଏନ୍ତା ପିଠା ଟ୍ରାଏ କରିକି ନିହାତି ବନାବେ, ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଯେ ଆମେ ଯେନ୍ତା ପିଠା ଚକେଲ୍ ଯେନ୍ତା ବନାସୁଁ ହେନ୍ତା ନ, ଚଉଲ୍କେ ବତୁରେଇ କରି ସେଟାକେ କଢ଼େଇ ବସେଇ କରି ସେ ପିଠଉକେ ଟିକେ ଘୋଲ୍ କରି କରି ସେଟାକେ ଘାଣ୍ଟବେ, ଘାଣ୍ଟବେ, ଘାଣ୍ଟବେ। ଯେତେବେଲେ ସେଟା ପୁରା ଟାଇଟ୍ ହେଇ ଆସ୍ବା, ପୁରା ଶୁଖି ଆସ୍ବା, ଗରମ୍ରୁ ପୁରା ଶୁଖି ଆସ୍ବା, ଶୁଖି ଆସ୍ଲା ବାଦ୍ ସେଟାକେ ଭଲ୍ସେ ଏନ୍ତା ଯେକୌଣସି ପତର୍ ହଉ, କଦଲୀ ପତର୍ ହଉ କିମ୍ବା ଯେକୌଣସି ପତର୍ ବି ହଉ, ପତର୍ ଦାବି ଦେବେ। ତାର୍ ଉପରେ ଅଲଗା ଜାଗାରେ ନିଆଁ ବନାବେ। ଆଜକାଲ୍ ତ ସବୁ ହିଟର୍ ଗ୍ୟାସ୍ ରାନ୍ଧୁଛନ୍। ଅଲଗା ଜାଗାରେ ଗୁଟେ ନିଆଁ ବନେଇଥିବେ ଏନ୍ତା ଜୁଇ ଜାଲି କରି, ଆର୍ ସେ ନିଆଁକେ ସେ ଉପରେ ରଖିଦେବେ। ତ ଉପର୍ ଆଡ଼ୁ ପୁଡ଼ବା, ତଲ୍ ଆଡ଼ୁ ହିଟର୍ ରହିବା ବୋଇଲେ ବହୁତ ଟେଷ୍ଟି ଲାଗ୍ସି ସେ ପିଠାଟା। ଏନ୍ତା କୁହାସି ଆମର୍ ଦେଶୀ ପିଠା, ସମ୍ବଲପୁରୀର ଦେଶୀ ପିଠା ଏଇଟା। ଆର୍ ଏଖେନ୍ ଗୁରସ୍ ଏଇଟା ହେଇଗଲା ପୋଡ଼ ପିଠା। ଆର୍ ଏଇଟା ନୁନ୍ ଦିଆ ହେଇକରି ପୁଡ଼ା ହେସି ଏଇଟା। ଆର୍ ପୋଡ଼ ପିଠାଟା ଚିନି ଆର୍ ଗୁରସ୍ ଦିଆ ହେଇକରି ପୁଡ଼ା ହେସି। ହେଲା ନି। ମା, ଦେଖିଆ ତ ଗୋ। ମା। ମା ଗୋ। ଆଗୋ ମା। ମା। କି କରସି କେଁ? ହଁ, ଟିକେ ଭାଇ। ମା। ଆଗୋ ମା। ଦେଖୁନ୍ ପୁରା କେତେ ଶୁଖା ହେଇଗଲାନ, କେତେ ପାଏନ୍ ଥିବା ଘାଣ୍ଟୁଥିନି। ମା। ଦୁକାନ ଦେଖୁନି ଗଲେ ବା। ମା ଗୋ। ଏ ହିଟର ଛାଣିଦେଲା, ଏ ଫେର୍ ନୂଆଟି ସେ ହୁକ୍କେ ଲଗାଲିନି ଇଟା। ମା ଗୋ! ଆର୍ ଯିବ କେନ, ବୋଲ ପାଇ ଉଠି ସୁଭା ନେବି। ମୋର୍ ମା କହେନି, ପତର୍ ଆନବୁ ଡାବମା ନ ବନି, ଆର୍ ଟିକେ ଘାଣ୍ଟ ତେର୍ ବଏଲା ମୋର୍ ମା, ଫେର୍ ଘାଣ୍ଟୁଛେଁ। ମା! ଆଗୋ ମା! କେନ୍ ଯାଇଥିଲୁ ତୁଇ ଗୋ? ଆପଣମାନେ ମୋର୍ ଭିଡିଓ ଦେଖୁନ୍ ଭଲସେ, ବହୁତ ସପୋର୍ଟ ଦଉନ୍, ବହୁତ ଭଲ। ମୋର୍ ମା ଏଟା ବହୁତ ଭଲ ପାଇବାର ଦଉନ୍। ଆର୍ ନୂଆ ନୂଆ ଭିଡିଓ ଛାଡ଼ୁନ୍। ଆଉ ମୋର୍ ଘରର୍ ସବକର୍ ସାଙ୍ଗେ ଆପଣମାନଙ୍କୁ ଦେଖା କରମି। ତ ମୋର୍ ମା ଏଟା ତ ବ୍ରସ୍ ଧରିଛେ, ବ୍ରସ୍ କରବା ଯାଉଥିଲା। ଛାଡ଼ିଦେଲା ବୋଲି ଫିର୍ ଲଗେଇ ଦେଲା ହିଟର। ବୁଆରେ ମୁଁ ଠିକ୍ ଅଛି ନା, ଧର ନା। ଜହନି କାଣା ଏନ୍ତା କଲା ନା। ପହେଲା ହୋଇଥିଲା। ଛାଡ଼ି ଦେ, ଛାଡ଼ି ଦେ। ହେଲା। ତ ମୋର୍ ମା ହିଟର ଲଗଉଛେ, ତେଲ୍ ଛାଣି ଦଉଛେ ହିଟରଟା। କେନ୍ତା ଛାଣୁଛେ କି ଜାଣିଲେ, କେଭେ ନି ଛାଣି ଏନ୍ତା ହିଟର। ଖୁବ୍ ଛାଣି ଦଉଛେ, ଖୁବ୍ କେ ଫେର୍ ଲଗାବାର୍ ପଡୁଛେ ମୂଳରୁ। ତ ଘିଚି ନଉଛେ ବା, କେନ୍ତା ରାନ୍ଧୁଛେ ତମେ? କେନ୍ତା ରାନ୍ଧୁଛି ରେ, ଅନ୍ କରି ବୋଲ ତ। ଫଟ ଘିଚି ନଉଛେ, ଛାଡ଼ି ଘିଚି ନଉଛେ। ଏବେ ଏନ୍ତା ହଉଛେ କି ନି ହଉଛେ? ଭାଉ, ଅନ୍ କର ବୋଲ ଟିକେ। ଚୁପ୍ ପଡ଼ିଛି, ଇଏ କରୁଛି, କି କରବା ପଛେ? ଏବେ ତ ଲଗେଇ ଦେଇଛେ ନା ଅନ୍ କରି। ଇଟା କାଲ୍ ଠାନୁ ପରଦିନ ଏନ୍ତା ହଉଛେ, ଏବେ ତ ନି ହଉଥି। ଘାଣ୍ଟବା ନା ଟିକେ, ଗୁଲାବା ନା ଟିକେ। ମୁଇଁ ବି ଅସି ଯାଇଥିଲି କାଇଁକି? ମୁଇଁ ବି ଅସି ଯାଇଥିଲି କାଇଁକି? ମୋର୍ ହାତ୍ ଚିଏଗଲା, ମୋର୍ ମା ଟିକେ ଘାଣ୍ଟ ବୋଲୁଥିଲି ମୁଇଁ। ମୁଇଁ ଫେର୍ ଆସିଲି କାଇଁକି? କାଁ କରି ତ ଅବସ୍ଥା କେନ୍ତା ହେଇଯାଉଛି। ପତର୍ ପୁତର୍ ଲଦବୁ ନ। ପତର୍ ନି ଦେସି। ଆର୍ ଜୁଏ ନି ଦେସି। ସବୁ ଗଦେଇ ଦେସି। ଜୁଏ କେ ଆଗ୍ ବଲସନ୍ ହିନ୍ଦୀରେ। ଆଗି। ଆଗ୍ ବୋ। କାଁ ବଲସନ୍? ଆଗ୍, ଆଗ୍। ଆଗି ହେ ବଲସନ୍। ହଁ। ତୁଇ କେ ଲରିଆ କଥା କହୁଛୁ ତୁଇ। ବହି ତା ଲେଖା ହେଇଥିବ। ହେନ୍ତା ହଁ, ଦେଖ। ହଁ ଗୋ, ଆମର୍ ଚୁଇଲ୍ ଅଛେ କେଁ, ଚୁଇଲ୍ ରାନ୍ଧି ଭଲ। ସତେ ହିଟର୍ କଥା ଖାଇବ କାଁ ଖାଇବ? ଆମେ ଫେର୍ କେନ୍ତା ଗ୍ୟାସ୍ ରାନ୍ଧୁଛୁ, ଯାଇକି କହ। ଆମେ ହିନୁଆ ହେଇପାରବ କି? ମୋର୍ କଲେ ସାମନେ ଦେଖିଦେବି କି? ମୁଇଁ ତ ଭିଡିଓ ବନଉଛୁ ରେ, ଏତେ ହିନୁଆ ଯେ ଗୋଟେ ହେଲୁ କାଁ, ତିନି ବଡ଼ ମୋର୍ ପେଷ୍ଟି ନିଜେ। କିନ୍ତୁ ଇଟା ସାଙ୍ଗ ଗୋଟେ ଦେଖିଦେବା, ଇଟା ନିଜେ ଆମର୍ କଲେ ସାଙ୍ଗ ଷ୍ଟୁଡେଣ୍ଟ। ମୋର୍ ମା ସାଙ୍ଗେ କାଣା କଥା ହଉଛେଁ। ନିଜେ ଯେନ୍ତା ବନାଲେ। ଆମର୍ ଘରେ ଯେନ୍ତା ଅଛି, ସେନ୍ତା ବନଉଛୁ। ପତର୍ ମା ପଠେଇଛେଁ, ପତର୍ ନେଇଯାଉଛେଁ ବଏଲା, ପତର୍ ନେଇଯାଉଛେ। ନା ତ ରେଙ୍ଗାଲ ପତର୍ ନି ନ, କଦଲୀ ପତର୍ ଆମର୍ ବାରି ଅଛି, କଦଲୀ ଗଛ୍, କଦଲୀ ପତର୍ ଢାପି ଦେମି ନ। ପିଠା କେନ୍ତା କରିଦେଇଛି। ଠିକ୍ ଅଛି, ଦିଅ, ନିକଲି ଗଲା। ଘରେ। ପତର୍ ଆନଲୁ କେଁ? ବ୍ରଶ୍ କର, ଦସ୍ତା ଥୁକୁଛେଁ। ମତେ ବ୍ରଶ୍ ମାର, ଥୁକୁଥିସି। ଏ ସମ୍ କରିଦେଉଛେଁ, ବର୍ତ୍ତମାନ ସେଟା ପ୍ଲେନ୍ କରିଦେଲେ ତାପରେ ପତର୍ ଢାପି ହେବା। ଏ ସବୁ ସମ୍ କରିଦେଲା ମୋର୍ ମା, ଆରାମ କରିଦେଲା ପତର୍ ଢାପି। ଇ ସାବୁନ୍ ଟା ଅତି ମାନେ କେନ୍ତା ମାନେ ମା ବୋଇଲେ ନି ଲାଗବା। ଦେଖ କେନ୍ ସାଙ୍ଗ ଦେଖିଦେବା। କିଏ ଗୋଟେ ଦେଖବା। ତାର ସବୁ କହିଦଉଛେ, ସବୁ ଦେଖଉଛେ ବୋଲ। ଇ ଜଲ୍ଦି ଯେ ହେବା ସେ ସବୁବେଳେ ମନଟା ଯାକ। ଲୋକ୍ ସାହାଯ୍ୟ କରେ, ଲୋକ୍ ନି କର, ଲୋକ୍ ନି କର, ନି କର। ଆରେ ମାନିଲେ ଆମ କାଁ ବୁଆ। ଇ ସାବୁନ୍ ମାରି କେନ୍ତା ପିନ୍ଧୁଲା, କେନ୍ତା ବାରୁଥିଲା, ଖାଇବାରେ ଜଲ୍ ଦେତା। କାଣା କଥା ହଉଛେ ମୋ ସାଙ୍ଗେ? ନିତିଲା, ନିତିଲା, ନିତିଲା ଘରେ ଭୁକା ବଜେ ମାରୁ। ସୋସିଆଲ ମିଡ଼ିଆ ଦେଖାବୁ କେଁ ଯେ ଆମେ ଭୁକା ମରୁଛୁ, ଆମର ଖାଇବାର କିଛି ନାଇଁ ବୋଲି। ଏଟା ଆଖି ଉତୁର ଟିକେ ଦେଇଦେଲା, ଆନି ଦେଲା। ପତର୍ ଢାପି, ପତର୍ ଢାପି, ବଡ଼ ହେଇଯିବା କାଇଁ? ଦେଖ। ହଁ, ବଡ଼ କାଟି। ଲଗେଇ ଦେମି ନା? ଦେଖ ତ, ଟିକେ କଦଳୀ ପତର୍ ନା। ଇହାଦେ ଜୁଇ ଜାଲିଛେ ମୋର୍ ମା, ଗୁଟେ ପାତଲି ଗୁଟେରେ ଜୁଇ ଜାଲିଛେ। ସେ ଜୁଇକେ ତାର୍ପରେ ଏଥିନ୍ ଲଗେଇ ଦେମା ଅଙ୍ଗରା ମାନକୁ। ଜୁଇ ଆନି ଦେବୁ କି ଆନି ଯିମି? ଏଟା ବାହାରକେ ନେମା, ବାହାରେ ଲଗେଇ ଦେମା ଆମେ ଫେର୍। କେନ୍ କରି? ଏ କରି ଆନି ପାରୁଛେ କି? ହଁ, ହଁ, କପଡ଼ା ଦି, କପଡ଼ା ଦି। ଦିଆଡ଼େ ଦେଉନା। ବାହାରକେ ନଉଛେଁ ମୁଇଁ। ବାହାରେ ଜୁଇ ଲଗେଇଦେମି ଆର୍ ଆନମି। ହଁ, ହଁ। ଜଲାଟା। ହଁ, ଜଲାଟାକେ ବାହାର କର, ଫିର୍ ଆର୍ ଟିକେ ସାରା ମୁଇଁ ରୁକି ଦେଲେ ବି ଚଲବା ନା। ଟିକେ ସହଜେ ଦେଇଥା। ରୁକି ଦେବୁ, ଦେ, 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 ଜଲାଟାକେ କିଛି ନାଇଁ ହୁଏ। କାଁ ହେବା? ଖଣ୍ଡେ ବାହାର କରିଦେବୁ, ଫିର୍ ଟିକେ ଜେଲି ଦେମି। ଭଲସେ। ଜୁଇ ଦେଖୁନ୍ କେନ୍ତା ଲଗେଇଛେଁ ମୁଇଁ, ଯେନ୍ତା ଲଗେଇଦେବେ ଆପଣମାନେ ବି। ଏତ୍କେ ବାହାରଲା ଯେ ବାହାର କରି ନି ପାରବାର୍ ବୁଆ। ବାହାର କରିଦେବା ଟିକେ, ହାତ ଝୁରିଗଲା ମୋର୍। ବାହାରଲା ନା ସେଟା। ଭଲ୍ ଦିଶୁଛେ ରଖବାର୍ ଦିନ, ଦେବାର୍ ଦିନ। ମୋର୍ ମା ଫେର୍ ଜୁଇ ଦେଇ ଦଉଛେ। ମତେ ବହୁତ ଟିକେ କୁଢ଼ିଲା, ଦେଖ ମାତି, ମୁଇଁ ଦେଇ ନି ପାରେନା ବଇନି ଯେ। ଇହାଦେ ଫିର୍ ଘରକେ ନେଇଯିମି। ଘରେ ଫିର୍ ହିଟର୍‌ରେ ବସେଇଦେମା। ହିଟର୍‌ରେ ବସାଲା ପରେ ଅଧା ଘଣ୍ଟା ପରେ ଏତକର୍ ପିଠା ରେଡ଼ି। ହଁ, ହଁ। ଫେର୍ ଖୁଲି ଯିବ, ହୋ ଦେଖିଆ ତ। ତ ନିଆଁ ଉପରେ ଅଛେ, ତଲେ ହିଟର୍, ତ ଆରାମସେ ପିଠା ହେଇଯିବା, ସିଝିଯିବା, ଅଧା ଘଣ୍ଟା ପରେ ପିଠା ହେଇଯିବା। ଆମର୍ ସିଷ୍ଟର୍ ହେଲା ହିଟର୍ ଲଗେଇ। ହଁ, ଫେନ୍ ହିଟର୍ ଲଗାଇ ଦେଖାମା ନା। ଆରେ ଛନେଇ ଜଲ୍ ହିଟର୍ ଲଗାଲେ ଫେନ୍ କରବା ଆଉ। ଏବେ ପିଠା ରେଡ଼ି, ଅଧା ଘଣ୍ଟା ପରେ। ଇଟା ରୁକମା ଇହାଦେକା, ଇଟା ଖାର୍ ମନକୁ। ଆର୍ ପତର୍ ତଲକେ ଦେମା, ତାପରେ ପିଠା ରେଡ଼ି। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆର୍ ଏନ୍ତା ପିଠା ଥରେ ନିହାତି ବନେଇକି ଟ୍ରାଏ କରବେ। ବନେଇ ସାରିଲା ପରେ ତାର୍ ଟେଷ୍ଟଟା ମତେ କହେବେ, କମେଣ୍ଟରେ ଲେଖିବେ ଆରୁ। ଧନିଆ ପତର୍ ଚଟନି, ଟମାଟୋ ଚଟନି ବେଷ୍ଟ ଲାଗ୍ସି ପିଠାଟା। ହଁ। ଧନିଆ ପତର୍ ଚଟନି ତ ବେଶୀ ବହୁତ ଭଲ୍ ଲାଗ୍ସି। ମୁଇଁ ଯେଭେ ପିଠା ଖାଇଲେ ବି ଧନିଆ ପତର୍ ଚଟନି ଏକା ଖାଏସି। ତ ଯାଉଛି ନା କ୍ୟାମେରାରେ? ହଁ, ଆଉଛି। ତା ଖାର୍ ମାନେ କାଢ଼ି ଦଉଛେ, ଯେନ୍ ଟିକେ ଲାଗିଯାଇଛେ। ପତର୍ ଟିକେ ଲାଗିଥିଲେ, ଯେନ୍ଟା ମାନେ ପତର୍ ପୁଡ଼ି କରି ଲାଗିଛେ, ପତର୍‌କେ କାଢ଼ିଦେଲା। ହଉଛେ। ଇହାଦେ ପିଠା ଖୋଲୁଛେ ମୋର୍ ସିଷ୍ଟର୍। ହଁ, ସେ ଟିକେ ତଲକେ। ହଁ। ଠିକ୍ ଅଛି। ଦେଖୁନ୍ ପିଠା କେନ୍ତା ହେଇଛେ ଯେ। ସେ କଢ଼େଇ ଯେନ୍ତା ହେନ୍ତା ହେଇଛେ ପୁରା ପିଠା। ହେଇଛେ। ହଁ। ବହୁତ ଭଲ୍ ସିଝିଛେ। କାଟ୍ମା କାଏଁ ଯେ? ହଁ। କାଏଁ? ଚୁକୁରି କଲେ ବି ହବା। ଇହାଦେ ଏଇଟା ଆମେ ଖାଉଛେଁ। ଧନିଆ ପତର୍ ଟମାଟୋ ଚଟନି ସାଙ୍ଗେ ପିଠା। ବହୁତ ହି ଟେଷ୍ଟି ଲାଗୁଛେ। ମିଠା ଟିକେ ବନେଇ କଲା। କଲା। ବନ୍ଦ କରିଲୁ।